ସମସ୍ତଙ୍କୁ ମୋ ଜୁହାର। ତ ଆଜି ଏଇଟା ଗୋଟେ ଛୋଟ ମିନି ଭ୍ଲଗ୍ ହେ, ଗୋଟେ ରାଣ୍ଡମ୍ ଭିଡ଼ିଓଟେ ହେ। ତ ସକାଲୁ ସକାଲୁ ଆମେ ସମସ୍ତେ ବାହାରି ଯାଇଥିଲୁ ନାସ୍ତା କରବାର୍ ଲାଗି ଟିକେ। ତ ଦେଖୁନ୍, ଇଆଡ଼େ ଗାଡ଼ିରେ ସମସ୍ତେ ଗଲେ, ଆଉ ମୁଇଁ ଆଉ ମୋର୍ ହଜବେଣ୍ଡ ସାଇଡ଼୍ରେ ବାଇକ୍ରେ ଗଲୁ। ତ ସମସ୍ତେ ତ ଗୋଟେ ଗାଡ଼ିରେ ନାଇଁ ଆସିପାରିଥିତୁ। ତ ଏନୁ ମା, ବାପା, ଚିରାଗ ଆଉ ନାନୀ ଗଇ କାର୍ରେ ଗଲେ। ଆଉ ତାପରେ ଇଆଡ଼େ ମୁଇଁ ଆଉ ମୋର୍ ହଜବେଣ୍ଡ ବାଇକ୍ରେ ବାହାରଲୁ। ତ ଚାଲୁନ୍ ଯିମା, ଦେଖମା ଆମେ କେନ୍କେ ଯାଇଥିଲୁ। ତ ଟିକେ ହିଁ ଦୂରକେ, ବେଶୀ ଦୂରକେ ବି ନାଇଁ ଯାଇ, ପାଖକେ ହିଁ ଯାଇଥିଲୁ। ଆଉ ସାମ୍ନା ସାମ୍ନାରେ ଗଇ ଘରେ ଯାଉଥିଲେ, ଯେହେତୁ ସେମାନେ ହିଁ ଜାଗାଟା ଦେଖିଛନ୍, ଆମର୍ ଲାଗି ପୁରା ନୂଆ ଥିଲା। ଆଉ ଆମେ ପଛେ ପଛେ ସେମାନଙ୍କର ହିସାବରେ ତାକର୍ ସାଙ୍ଗେ ସାଙ୍ଗେ ଯାଉଥିଲୁ। ତ ଫାଇନାଲି ଇଟା ଆମେ ଆସିକରି ପହଞ୍ଚିଗଲୁ ଯେନ୍ ଜାଗାକେ ଆମକୁ ଆସବାର୍ ଥିଲା। ତ ଦେଖୁନ୍, ଏଇଟା ହିଁ ଥିଲା ସେ ଜାଗା। ବହୁତ, ମାନେ କାଫି ଭଲ୍ ଥିଲା, ବଡ଼୍ ଥିଲା, ସୁନ୍ଦର ଥିଲା। ଆଉ କାଫି ସାରା ମାନେ ଅପସନ୍ସ ବି ଥିଲା ଇନୁ ଖାନା, south Indian, north Indian food ବି ଇନୁ ଥିଲା। ତ ମୋର୍ ହଜବେଣ୍ଡ ଇନୁ ମଗେଇଥିଲେ ପୁରୀ, ତାକର୍ ଥିଲା ଏଇଟା ପୁରୀ। ଦେଖୁନ୍, ତା ସାଙ୍ଗେ ଦେଇଛେ ଏଇଟା ଚଟନି, ସାମ୍ବର ଆଉ ତରକାରୀ। ଏଇଟା ଥିଲା ଇଡଲି, ଆଉ ବାକି ମାନଙ୍କର ଥିଲା ଦୋସା। ତ ଏଇଟା ଥିଲା ଦେଖୁନ୍ ମସାଲା ଦୋସା, ଭିତରେ ଆଲୁର ଷ୍ଟଫିଂ, ଆଉ ଇଆଡ଼େ ସାମ୍ବର, ଆଉ ଏଇଟା ଗୋଟେ ସାମ୍ବର ବଡ଼ା। ତ ଗୋଟେ ବରାକେ ସାମ୍ବରରେ ପୁରା ଡିପ୍ କରି କରି। ସେନୁ ନାସ୍ତା କଲା ପରେ ଆମେ ସେନୁ ବାହାରି କରି ଆସି ଯାଇଥିଲୁ ଆଉ ଗୋଟେ ଜାଗାକେ ଚାହା ପିଇବାର୍ ଲାଗି। ଇ ଜାଗାର ଚାହାଟା ବହୁତ ଟେଷ୍ଟି ଥିଲା, ହେଇଥିର୍ ଲାଗି ଆମେ ଇନକେ ଚାହା ପିଇବାର୍ ଲାଗି ଆସବାକେ ପ୍ରିଫର କରିଥିଲୁ। ଆଉ ତାପରେ ଇନୁ ଚାହା ଟିକେ ପିଇଲା ପରେ ପାଖେ ହିଁ ମନ୍ଦିର ଥିଲା। ତ ଦୁଇ ତିନିଟା ମନ୍ଦିର ଥିଲା, ତ ମା ଆମେ ଗଲୁ ଟିକେ ବାକି ମାନେ ଦର୍ଶନ କରିଦେମୁ ଭାବଲୁ, ଯେହେତୁ ସକାଲୁ ସକାଲୁ ଥିଲା, ପୂଜା ମାନେ ବି ଚାଲିଥିଲା। ତ ଦେଖୁନ୍, ମନ୍ଦିର ଭିତରେ ତ ଭିଡ଼ିଓ କରବାର୍ ହେନ୍ତା ବି ଏଲାଉ ନାଇଁ ଥାଏ। ତ ଟିକେ ବାକି ବାହାରୁ ମୁଇଁ ଦେଖାଲି ଦୂରୁ ଯେତ୍କି ପାରଲି। ଆଉ ଏଇଟା ଗୋଟେ ସାଇ ବାବାଙ୍କର ମନ୍ଦିର ଥିଲା, ସାଇ କୁଟୀର ଲେଖା ହେଇଛେ ଇନୁ। ତ ଇନକେ ବି ଗଲୁ ଆମେ ଯାଇକରି, ଇନୁ ବି ଦୂରୁ ମୁଇଁ ଟିକେ ବାକି ଭିଡ଼ିଓ ନେଇଛେଁ ଆଉ ଟିକେ ବାକି ଜୁମ୍ କରି କରି ଦେଖେଇଛେଁ। ତ ଏତ୍କି ଥିଲା ମୋର୍ ଆଜିର ଭ୍ଲଗ୍। କେନ୍ତା ଲାଗଲା ମତେ କମେଣ୍ଟରେ ନିଶ୍ଚୟ ଜଣାବେ, ଆଉ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓରେ ଲାଇକ୍ କରିଦେବେ। Thank you.